ନମସ୍କାର, ଜୟ ମା ସମଲେଇ। ଆପଣମାନଙ୍କୁ କୋଶଲ ଟ୍ୟାଲେଣ୍ଟର ଆଉ ଗୋଟେ ଫ୍ରେଶ ଏପିସୋଡରେ ବହୁତ ବହୁତ ସ୍ୱାଗତ ଜଣାଉଛୁ। ବନ୍ଧୁମାନେ, କୋରୋନା ଆସଲା, କୋରୋନା ସବକୁ ପରିଶାନ କରିଦେଲା। ଆଉ ଫେର୍ ଇ କୋରୋନା ପରିଶାନ କରବାର ସାଙ୍ଗେ ସାଙ୍ଗେ ଯେନ୍ତା ଇହାଦେ ଟାଉ ଟାଉ ଖରା କରୁଛେ, ସେ ଖରାରେ ବି ସଭେ ପରିଶାନ ହେଇଗଲେଣ। ପିଇବା ଲାଗି ପାନି ନି ମିଲବା, ଗାଧବାର ଲାଗି ପାନି ନି ମିଲବା, ସବୁ ବନ୍ଧ ଶୁଖି ବସଲାନେ, ପଶୁ ପକ୍ଷୀ ବି ପାନି ପାଏ ଲାଗି କିନି ଛଟପଟ ହେଉଛନ୍। ଯେନ୍ ପ୍ରକାର ଖରା କରୁଛେ, ଯେନ୍ ପ୍ରକାର ଝାଉଁ କହେଲେ ନାଇଁ ସରେ। ତ ସେନ୍ତା ଗୁଟେ ଇ ଖରାକେ ଆଉ କୋରୋନାକେ ମିଶେଇ କରି ଗୁଟେ ବହୁତ ବଢ଼ିଆ କବିତାଟେ ଆପଣମାନଙ୍କର ପାସ୍କେ ନେଇକରି ଆସୁଛନ୍, ଝାଉଁ ବୋଲିକରି କବିତାଟା ନାଁ ରଖା ହେଇଛେ, ଯେନ୍ଟା କି କୋଶଲି ସମ୍ବଲପୁରୀ କବିତାଟା, ଯେନ୍ କବିତାକେ ଲେଖିଛନ୍ ରଞ୍ଜିତ ପ୍ରଧାନ। ଆପଣମାନେ ତ ତାଙ୍କର ବହୁତେ କବିତାମାନେ ଦେଖିଛନ୍ ଆଉ ଶୁନିଛନ୍ ବି। ତ ପହେଲା ତାଙ୍କର କବିତାଟା ଏଖା ଦେଖି ପକାମା। ଆଜ୍ଞାମାନେ, ଜୁହାର। କରୋନା ଆଏଲା, କରମ ଆଏଲା, ଇହାଦେ ଆଏଲା ଝାଉଁ, ଦିହି ଜଲୁଛେ ହାଉ ହାଉ, ଦିହି ଜଲୁଛେ ହାଉ ହାଉ। ମାକଡ଼ ବୁହିଛେ କେନ୍ଦୁ ଭାର୍, ବିକି ବୁଲୁଛେ ଝାରକେ ଝାର। ମାକଡ଼ ବୁହିଛେ କେନ୍ଦୁ ଭାର୍, ବିକି ବୁଲୁଛେ ଝାରକେ ଝାର। ଠାଣ ମଇଦାନେ ଫିର୍ଲା ଘର୍, ଝାଉଁ ମାଏଲା ଧର୍ ଧର୍। ଠାଣ ମଇଦାନେ ଫିର୍ଲା ଘର୍, ଝାଉଁ ମାଏଲା ଧର୍ ଧର୍। ମାକରନ୍ ଗଲା ବୈଦ୍ ଡାକି, କୁଲିଆ ଆଏଲା ଭୁକି ଭୁକି। ଛିର୍ ବାଛିକିରି ଦେଖଲା ନାଡ଼ି, ଉଷ ବତାଲା ଯିବାନ ଛାଡ଼ି। ଛିର୍ ବାଛିକିରି ଦେଖଲା ନାଡ଼ି, ଉଷ ବତାଲା ଯିବାନ ଛାଡ଼ି। ନୁନ୍ ଲେମୁ ଖୁରେ ମହି, ବେଲ୍ ସରବତ କାକର ଦହି। ନୁନ୍ ଲେମୁ ଖୁରେ ମହି, ବେଲ୍ ସରବତ କାକର ଦହି। ମାକଡ଼ ପିଇଲା ପେଟ୍ ପୁର୍ତେଲ୍, ଆରେ ମାକଡ଼ ପିଇଲା ପେଟ୍ ପୁର୍ତେଲ୍, ଝାଉଁ ପଲାଲା ଛେନଛେନା ତେଲ୍, ଝାଉଁ ପଲାଲା ଛେନଛେନା ତେଲ୍। ଶିଶୁ କବିତାଟେ କେନ୍ତା ଲାଗଲା ଯେ ମତାମତ ଦେବେ। ପୁଲିସ କବି ରଞ୍ଜିତ ପ୍ରଧାନ। ତ ବନ୍ଧୁମାନେ, ଆପଣମାନଙ୍କୁ ଇ ସମ୍ବଲପୁରୀ କୋଶଲି କବିତାଟା ଝାଉଁ କେନ୍ତା ଲାଗଲା ଆମକୁ କମେଣ୍ଟ କରି ଜଣାବେ। ତାର ସାଙ୍ଗେ ସାଙ୍ଗେ ଆମର କୋଶଲ ଟ୍ୟାଲେଣ୍ଟ ୟୁଟ୍ୟୁବ ଚ୍ୟାନେଲକେ ବି ସବସ୍କ୍ରାଇବ କରିଦେବେ। ଆଉ ଯଦି ଆପଣମାନେ ବି ଆମକୁ ଏନ୍ତା କବିତାମାନେ ପଠାବାକେ ଚାହୁଁଛନ୍ ବେଲେ ଆପଣମାନଙ୍କୁ ଆମର ସ୍କ୍ରିନରେ ନମ୍ବରଟା ମିଲିଯିବା, ହ୍ୱାଟ୍ସଆପ୍ ନମ୍ବରଟା, ଆମକୁ ହ୍ୱାଟ୍ସଆପ୍ କରିପାରବେ। ତ ଆଜିର ଭିଡିଓକେ ଆମେ ଇନୁ ଏକା ଏଣ୍ଡ କରୁଛୁଁ। ନମସ୍କାର, ଜୟ ମା ସମଲେଇ, ଜୟ କୋଶଲ।